ବେଲ୍ ବୁଡ଼ାକେ ଦେଖନି ଯେ ଇନର୍ ଜନ୍ତୁ ମାନେ କାଁଥିର୍ ଲାଗି ଫୁତକି ଫୁତକି ନାଚୁଛନ୍, ଇଟା ଜାନବାକେ ମୁଇଁ ଅଗ୍ରସର ହେନି ମାଇ ନଗରୀ କଟକକେ। ଶୁନବାକେ ପାଇନି ଇଆଡ଼େ ଟିଟିଲାଗଡ଼, ସିଆଡ଼େ କାଏଁ ବଲାଙ୍ଗୀର। ସେନୁ ହେନି ମୁଇଁ ତତ୍ପର। ମୁଡ୍ ଟୁପେଇ କରି ଦେଖନି ଯେ ଟ୍ରେନଟା ପଟରି ନୁ ଖସି ଡୁଲି ଭିତରେ ଚାଲୁଥିଲା। ଟ୍ରେନ ବସଲାକେ ମନେ ପଡଲା ଯେ ଚାହା କେଟଲିକେ ଘରେ ପାସରିଛେଁ। ନାଇଁ ହେଲେ ଏ ଚା, ଏ ଚା, ଏ ଚା, ଏ କହି କରି ଟଙ୍କା 150 କମେଇଥିତି। 300 କିଲୋମିଟର ଚାଲି ଚାଲି ଯେତେବେଲେ କଟକରେ ପହଞ୍ଚିଲି, ଦେଖିନି ଯେ ଇଟା ସେ ଘଣ୍ଟା, ଯେନ୍ ଘଣ୍ଟା ଗାନ୍ଧୀ ବୁଢ଼ା ଅଣ୍ଟାମେ ଭିଡୁଥିଲା। ବସ୍ତ୍ର ଭଣ୍ଡାରକେ ପହଞ୍ଚିଲା ପରେ ମୁଇଁ କହିନି, "ଇ ସମ୍ବଲପୁରୀ ଜିନ୍ସ କେତେ?" ସେ କହେଲା, "900।" ମୁଇଁ କହିନି, 150 रुपया देगा। ଇଟା ଶୁନିକରି ସେ ମତେ ଲାତ୍ ମାରି ବାହାର କରିଦେଲା। ଚିତ୍ରକୂଟ ବନରେ ଯେତେବେଲେ ଅନ୍ଧକାର ମାଡ଼ି ବସେ, ଇନର୍ ଜନ୍ତୁ ମାନେ ବେଙ୍ଗ ଭଲିଆ ଡେଗେଇ ଡେଗେଇ ନାଚୁଛନ୍। ମୋର୍ ଗୁପ୍ତଚରରୁ ଜାନବାକେ ପାଇନି ଯେ ଇନ୍ଦ୍ର ଭଗବାନକେ ଆହ୍ୱାନ କରୁଛନ୍। ଗଛ ମାରି ମାରି ଟାଉନ ବନେଇଦେଲ, ଆହ୍ୱାନ କରୁଛ କେଁ ଇନ୍ଦ୍ରକେ? ଆମେ ନୁରୁଛୁ ପାଏନ୍ ଚାଷକେ ହେଲେ ତମେ ନୁରୁଛ ପାଏନ୍ ପିଇବାକେ।